ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ। ଆଉ ଇଟା ଗୁଡ୍ ଇଭିନିଂ, ଇଭିନିଂର ଇଟା ବାଜିଛେ, 7 ବାଜଲାନ ଟାଇମ୍। ଆଉ ଆଜକା ଆମର ମଝିଆ ନିନିର ବର୍ଥଡେ ଏ। ଆଉ ତାର ଜନ୍ମଦିନଟା ବେଶୀ ମାନେ ଏଠୁ ନାଇଁ କରବାର୍ ଆଜକା, ହେଲେ ଟିକେ ବହୁତ ବର୍ଷା ହଉଛେ। ଆଉ ଡାକବାର ଥିଲା ସମସ୍ତଙ୍କୁ, ବର୍ଥଡେ ପାର୍ଟି ଦେବାର ଥିଲା, କିନ୍ତୁ ଭାଗ୍ୟବଶତଃ ବର୍ଷା ବି ହେଲା, ଆଉ ବର୍ଷା ଟାଇମରେ କାହାକୁ ଡାକି ବି ନାଇଁ ହେଲା। ନାଇଁ ହେଲେ ଡାକବାର ଲାଗି ହଜବେଣ୍ଡ କହୁଥିଲେ, ଆମେ ବି କଥା ହେଇଥିଲୁ, ଘରେ କର୍ମା, ବର୍ଥଡେ ପାର୍ଟି ଦେମା ବୋଲି କହୁଥିଲେ, କିନ୍ତୁ କିଛି ହେଇ ନାଇଁ ପାରଲା। ଯେତ୍କି ବି ହେଇଛେ, ସବୁ ଟିକେ ମିକେ ଯେତ୍କି ହେଇଛେ, ମାନେ ଛୁଆ ଚାର୍ ପାଞ୍ଚଟା କି ମୋର୍ ଝିଅର ତା ଟିଉସନ୍ ସାଙ୍ଗମାନଙ୍କୁ ଡାକିଥିଲି, ହେ ପାଞ୍ଚଟା କି ଛଅଟା ଛୁଆ ଭିତରେ ଯାହା ହେଇଛେ କରିଛୁ। ଆଉ ଭିଡିଓ ଦେଖିବେ, ମୋର୍ ଝିଅର ଜନ୍ମଦିନର ଭିଡିଓଟା କେନ୍ତା ଲାଗଲା ଯେ। ଆଉ ଯଦି ଭଲ୍ ଲାଗିଥିବ ବେଲେ ସିଓର ଲାଇକ୍ ଟେ କରବ, ଚ୍ୟାନେଲରେ ଯେନ୍ ମାନେ ନୂଆ ଅଛ ସବସ୍କ୍ରାଇବ କରବାରଟା ନାଇଁ ଭୁଲବ, ଆଉ ସାଙ୍ଗମାନଙ୍କର ସାଙ୍ଗେ, ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗେ ସେୟାର କରିନେବ। ଆଉ କାଣା କହେମି, ହେତ୍କି। ଆଉ ଦେଖବ, ଭିଡିଓଟା ଭଲ୍ ଲାଗବା। ଆଉ ଠିକ୍ ଅଛି ଫ୍ରେଣ୍ଡସ୍, ଆଜି ଏତ୍କିରେ ରହୁଛେ, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଜୁହାର।